ଜୁହାର, ଜୟ ମା ମହାମାଇ। ଦୀପିକା ଭଞ୍ଜ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ଭଲସେ ଅଛେ, ଆଶା କରୁଛେ ଆପଣମାନେ ବି ଭଲସେ ଥିବେ। ଚାଲୁନ୍, ଆଜ୍ କାଣା ଗୁଟେ ରାନ୍ଧମା। ସୋୟାବିନ୍ ବଡ଼ି ୟା ମିଲମିକର୍, ଯାହା ବି କହେସନ୍, ବୁଝୁଥିବେ ସେଟା, ସେଟା ବନାମା। ଆଉ ନୂଆ ଅଲଗା ରାନ୍ଧମା, ଦେଖମା କେନ୍ତା ରାନ୍ଧମା ଯେ। ଆଉ ଗୁଡଲି ଯାଇଛେ ଟିଉସନ୍, ଚାଲୁନ୍ ଯିମା ଟିଉସନ୍ ଗୁଡଲିକେ ଆନି ପକାମା ଆଉ ରାନ୍ଧମା। ଗଲୁର ପାଠ ପଢ଼ା। ତୁଇ ଲେ କାଁ ଦେଖୁଛୁ ବେଡ଼ି? ଖୁସି କରିକେ ଦୁଲି ଦୁଲି। ଗଲୁ ପଲାଲେ। ଦେଖୁନ୍, ଇଟା ଅଛେ ମିଲମିକର୍। ଇଟା ନୂଆ ପ୍ୟାକେଟ୍ ଏ, ସଫ୍ଟ ବାଲା। ଦେଖୁନ୍, ଇଟାକେ ଆଜକା ରାନ୍ଧମା। ଚାଲୁନ୍, ଏ ବୁତରେଇ ଦେମା। ଦେଖୁନ୍, ଗୁଡଲି ରୁକବା ମିଲମିକର୍। କାଁ ରୁକବୁ ବେଟା? ପାଏନ୍ ଥି ବୁତରାବା। ଦେ। ତୋତେ ଭଲ୍ ଲାଗ୍ସି ନା ବେଟା? ତୋର ଫେଭରେଟ୍ ହେ କି? ତାର ଫେଭରେଟ୍ ହେ, ଦେଖୁନ୍। ଇଟା ଘାଇକେ ବୁତରି ଯାଏସି ମିଲମିକର୍। ଦେଖୁନ୍। ଦେଖୁନ୍, ଟିକେ ଗରମ୍ କରିଦେମା ଇଣ୍ଡକ୍ସନ୍ ଥି। ଦେଖୁନ୍, ଟିକେ ଗରମ୍ କର୍ମା, ବେଶୀ ନାଇଁ। ଦେଖୁନ୍, ପିଆଜ ଦେମା। ମିଲମିକର୍ ଥି ପିଆଜ ଦେଇକି ବନଉଛେ ଭିଡ଼ିଓ। ପିଆଜ କାଟିଦେମା ଛୋଟ ଛୋଟ କରି। ଏଟା ହେଲା ଭେଟି କର। ଦେଖୁନ୍, ଏଠକା ମୋର୍ ମା ପିଆଜ କାଟୁଛନ୍। ଏନ୍ତା ଛୋଟ ଛୋଟ କରି କାଟିମା। ଏନ୍ତା ଛୋଟ ଛୋଟ କରି କାଟୁଛନ୍। ବୋଇଲେ ଏଟା ଆଏଗ୍ ଜଲାଲାନ କେତେ। କେତେ ଆଏଗ୍ ଜଲାନ ଦେଖ, ବନ୍ଦ କରିଛନ୍ ହେଥିର୍ ଲାଗି ଆଉ କାଟୁଛନ୍। ଜଲାଲା ପାଏନ୍ ବାହାରୁଛେ ବୋଇଲେ, ଉନ୍ନାଟା ଦିଆ କରି କାଟୁଛନ୍। ବନ୍ଦ କରିଦେ। ଦେଖୁନ୍, ମିଲମିକର୍ ହେଇଗଲା। ଦେଖୁନ୍, କେତେ ସଫ୍ଟ ହେଇଛେ, ବୁତରି ଗଲା ମିଲମିକର୍। ଦେଖୁନ୍, ଦେଖିଦେ ବେଟା। ଦେଖୁନ୍, ଆଉ ଚିପି ଦେ ଗୁଡଲି, ଏନ୍ତା ଚିପି ଦେମା ଆଉ ପନଖି ଥି କାଟିଦେମା। ଦେଖୁନ୍। ଚାବୁ ନାଇଁ କଡ଼େଇଥି। ଦେଖୁନ୍, ଗୁଡଲି ଭାଜୁଛେ ମିଲମିକର୍। ଦେଖୁନ୍। ଆଉ ଟିକେ ଦେ। ଦେଖୁନ୍। ଦେଖୁନ୍, ହଲ୍ଦି ନୁନ୍ ଦେଇଛେ। ଆଜକା ମନ୍ ଲାଗୁଛେ ଯେ ରାନ୍ଧବାର୍ ଲାଗି ତାକେ। ଦେଖୁନ୍। ଦେଖୁନ୍, ରାନ୍ଧୁଛେ। ଛୁଆକେ ରନ୍ଧଉଛନ୍, ଖୁଆବାର୍ ନାଇଁ। ଖାଲି ଟିକେ ଘାଣ୍ଟୁଛେ, ରାନ୍ଧବାର୍ ନାଇଁ, ଇଟା ରାନ୍ଧି ଜାନବା। ଦେଖୁନ୍, ମୁଇଁ ରାନ୍ଧୁଛେ। ଦେଖୁନ୍, ଗୁଡଲି ରାନ୍ଧବାର୍ଟା ମୁଇଁ ରାନ୍ଧି ଦଉଛେ। ମସଲା ଟିକେ ଦେଇଦେମା, ଭଲସେ ଘାଣ୍ଟି ଦେମା। ଦେଖୁନ୍, ଗୁଡଲିର ଇଟା ଫେଭରେଟ୍ ହେ ନା ବେଟା? ଗୁଡଲି ଖାଲି ମସଲା ଦଉଛେ, କଲର୍ ମସଲା ଟିକେ ଦେଇଦେମା। ଦେଖୁନ୍, ହେଲା, ହେଲା, ହେତି ଦେ, ହେତି ଦେ। ଦେଖୁନ୍, କଲର୍ ମସଲା ଦେଲା, ଆଉ ତାପରେ ଦେଲା ଚିକେନ୍ ମସଲା ଟିକେ ଦେଇଦେମି। ଚିକେନ୍ ମସଲା ଦେ। ଦେ ବେଟା, ଜଲ୍ଦି ଦେ, ଜଲ୍ଦି ଦେ। ହେତି ଦେ। ସେ ଫାଲେ, ସେ ଫାଲେ, ଫଡ଼ା ହେଇଛେ, ଖୁଲ୍ ନ, ଦେ ନ। ଇ ଫାଲେ ଦେ, ଉଲ୍ଟା ଦେଇଛୁ। ହଁ, ଦେ, ଦେ। ଦେ, ଠିକ୍ ଦେଇଛୁ, ଦେ। ଦେଖୁନ୍, ଚିକେନ୍ ମସଲା ଦେଇଛେ। ଠିକ୍ ଅଛି। ଏଟା ଆମର୍ ଆଜ୍ ରାନ୍ଧନି ହେଇଛେ। କେନ୍ତା ରାନ୍ଧବା ବି ଦେଖୁନ୍, ଦେଖୁନ୍। ଦେଖୁନ୍, ହେଇଗଲା ମିଲମିକର୍। ଆଉ ଏଟା ବେଶୀ ବେଲ୍ ନାଇଁ ଲାଗେ, ଆଉ ଟିକେ ହେବା, ହେଇଗଲା। ଆଉ ଗୁଡଲି ଭାତ ଖାଇବି କହୁଛେ, ଟିକେ ଭାତ ଖୁଆଇଦେମା, ଚାଲୁ। ଦେଖୁନ୍, ଆମର୍ ଘରକେ ଆଇଛେ ଆଜକା ବିରିୟାନୀ। କାଏଁ ବିରିୟାନୀ ଆନିଛନ୍ ଏ ମହାପୁରୁଷଟା? ଭିଡିଓ ଦି ଛାଡ଼ି ଦେବୁ ମତେ ହୁଡ଼ୁ। ତମକୁ କାଁ ହେଲା ଯେ ହୁଡ଼ତେ? ଶୁଭୁଛେ ସବୁ, ଜାନଲ। ସବେ ଭିଡିଓ ଦେଖସନ୍ ଆଜ୍। ଦେଖୁନ୍, ବିରିୟାନୀ ଖିଆ ଚାଲିଛେ। ଇଟା ବିରିୟାନୀ, ମଟନ୍ ବିରିୟାନୀ ଏ। ଇଟା ଚର୍ବି ଝୋଲ୍, ଏଟା କଲଜା ଝୋଲ୍, ଏଟା ରାଇତା। ଦେଖୁନ୍, ମୋର୍ ଖାଇବା ଥି କାଣା ହେଇଛେ ଯେ। ତାପରେ ଗୁଡ଼ିଆ ଖାଇ ସାରିଲେନ। ଆଜକା ଯାଇଥିଲେ ବିରିୟାନୀ ଆନିଛନ୍। କେତେ ସବୁଦିନ ଭାତ ଖାଇବ, ଆଜକା ବିରିୟାନୀ। ଦେଖୁନ୍, ମୁଇଁ ନାଇଁ ଖାଏ। ଆଉ ଆଜ୍ ଗୁରୁବାର ଏ, ମୁଇଁ ବିରିୟାନୀ ହିଁ ନାଇଁ ଖାଏ, ମତେ ବିରିୟାନୀ ଭଲ୍ ନାଇଁ ଲାଗେ। ଯାହା ବିରିୟାନୀ ହଉ ସେଥି। ମୋରଟା ପଖାଲ ଭାତ। ଦେଖୁନ୍, କ୍ୟାମେରା ଥି ଦେଖେଇ ଦଉଛେଁ। ପନିର୍ ଅନା ହେଇଥିଲା, ମୋର୍ ଲାଗି ପନିର୍ ଆନି ଦେଇଛନ୍, ଛୁଆମାନେ ବି ଖାଇବେ। ଆଉ ପଖାଲ, ଏଟା କୁନ୍ଦୁରୁ ଭଜା ଆଉ ଡାଏଲ୍। ଆଉ ବି ତୁର୍ ଆନିଥିଲେ, ଲେକିନ୍ ମତେ ମନ୍ ନାଇଁ ଲାଗଲା। ରାଇତା ବି ଆନିଥିଲେ କାଣା କାଣା। ଆଉ ଦେଖେଇ ଦଉଛେ ପନିର୍, ଦେଖୁନ୍। ଛୁଆମାନଙ୍କର୍ ଲାଗି ରଖା ହେଇଛେ, ଗରମ ହେବା ରାତି ଆଉ ଖାଇବେ ଛୁଆମାନେ। ଆଉ ବିରିୟାନୀ ଦେଖୁନ୍ କେନ୍ତା ଖାଇଦେଲେ ସଲ୍ ସଲ୍ କରି, ଦେଖୁନ୍।